ଏନ୍ତା କରି ମାଏଟ୍‌କେ ପହେଲା ଚିଟକା ଚୁଟକି କରସନ୍ ଆଉ ମାଏଟ୍‌କେ ସମାନ କରସନ୍। ଆଉ ଏନ୍ତା କରି ଦୀପାଲି ବତୀ ବନାସନ୍। ଇଟା ହେଉଛେ ଦିୱାଲୀ ସିଜନ ଆସିଛେ, ତମେ ତ ଜାନିଥିବ, ଆର୍ କେତେ ଦିନ ଗଲା ପରେ ଦିୱାଲୀ ଆସୁଛେ, ଦିୱାଲୀ ତିହାରଟା। ତ ଦିୱାଲୀ ଲାଗି ଇଟା ଏନ୍ତା କରି ବନାସନ୍ ସବୁ ମାଟିର୍ ଦୀପ୍ ମାନେ, ମାଟିର୍ ବତୀ ମାନେ। ଇଟା ଏନ୍ତା କରି ବନାସନ୍ ଆଉ ସୁଖା ସୁଖି କଲା ପରେ ଇଟାକେ ଏନ୍ତା କରି ପୁଡ଼ାସନ୍। ଦେଖ, ଇଟା ଏନ୍ତା କରି ବନାସନ୍ ଚକାତି। ଇଟା ହେଉଛେ ମାଏଟ୍ ଚକା, ଆଉ ଇ ମାଏଟ୍ ଚକାରେ ଏନ୍ତା କରି ବତୀ ବନାସନ୍। ଇ ବତୀ ବନା ସିଜନଟା ହେଉଛେ ଇଟା ଦିୱାଲୀ ଲାଗି ଜୋରଜାଲ ଚାଲସି ବୋଲିକରି ଟିକେ ଜୋରଜାଲ ଲୋକମାନେ ବି ବନାସନ୍। ଇଟା ହେଉଛେ ଦିୱାଲୀ ଲାଗି ଏନ୍ତା କରି ବନାସନ୍। ଦେଖିଦିଅ ଟିକେ କେନ୍ତା କରି ବନଉଛନ୍ ଦିୱାଲୀ ଦୀପକେ। ଇ ଦିୱାଲୀ ଦୀପକେ ସୁଖେ ସୁଖା କରି ଦିୱାଲୀ ଲାଗି ସଭେ ବିକବା ଲାଗି ଯାଏସନ୍। ଆଉ ଯେନ୍ ଦିୱାଲୀରେ କି ଆମେ ଦିୱାଲୀ ମାନିଥିସୁଁ, ଇଟା ହେଉଛେ ସେ ଦିୱାଲୀ ଦୀପଟା। ଆଉ ଦିୱାଲୀ ଦୀପଟା ଏନ୍ତା କରି ବନାସନ୍। ଦେଖ, ମାଏଟ୍‌କେ ପହେଲା ଚିଟକା ଚୁଟକି ଯେନ୍ତା କରୁଥିଲେ ପହେଲା ସେନ୍ତା କରସନ୍। ଆରୁ ଇ ହିସାବେ ମାଏଟ୍ ଚକାରେ ବନାସନ୍। ଇଟା ହେଉଛେ ସେ ବତୀ, ଆମେ ଯେନ୍ଟା କି ବତୀ ବୋଲି କହେସୁଁ, ଦୀପ୍ ବୋଲି ବି କହେସୁଁ। ଏନ୍ତା କରି ବନାସନ୍, ଦେଖିଦଉନ୍। ଦେଖ, ଇ ପ୍ରକାରେ ବନଉଛନ୍ ମାଏଟ୍ ଦୀପଟା।